ହେ ଗାଇସ୍, ଜୟ ମା ସମଲେଇ, welcome to my new vlog। ତ ଆଜିର ବ୍ଲଗ୍‌ଟା ତ ଅଲରେଡ଼ି ସରିଗଲାନ, ହେଲେ କିନି ସେ ଭିଡ଼ିଓଟା ଇହାନେ ବନେଇଛି ମୋର୍। ତ ଆମର ବାବୁ ଲେଟ୍ ହେଇଛେ, ଆଉ ତାର୍ ମା ଫିର୍ ପଲେଇଲେନ, ଏଟା ତାର୍ ବଡ଼ ମା, ସରୁ ମା, ବଡ଼ ମା, ମାଉସୀ ସବୁ ହନ୍। ତ କାଁ କର୍ମା କହ? ତ ଆଜିର ଭିଡ଼ିଓଟା ଆପଣମାନେ କେନ୍ତା ହେଇଛେ ଯେ ଆପଣମାନେ ଦେଖିବେ ଆଉ ତାପରେ ବତାବେ। ତ ଚାଲୁନ୍, ଭିଡ଼ିଓକେ ଆଗକେ ଏନ୍ଜୟ କରୁନ୍, ମାନେ କି ଡାଇରେକ୍ଟ ଭିଡ଼ିଓଟା ଷ୍ଟାର୍ଟ ହେଇଗଲାନ, ସବୁ କିଛି ଏଡ଼ିଟ୍ ଫେଡ଼ିଟ୍ ସବୁ ସରିଗଲାନ। ଆପଣମାନେ ଭିଡ଼ିଓଟା ଦେଖୁନ୍, କାଣା ହଉଛେ ଆଗକେ ଯେ ଘଟଣା, ମାନେ କାଣା କାଣା ଘଟଣା ଆଜି ଘଟିଥିଲା। ହଁ ଗୋ। ଦେଖିପାରୁଥିବେ, ଏଇଟା ସକାଲୁ ସକାଲୁ କେଁ କାମରେ ଲାଗିଛନ୍ ଯେ କିନି ଘର ଯାକି ଲୁକେ ସଭେ ଲାଗୁଛନ୍। ହେଲେ ମୁଇଁ ଇଆଡ଼େ ଦେଖିପାରୁଥିବେ, ମା ହେଟା ପେନ୍ ଧୁଆରୁଛନ୍ ସୁରୁ ଛୁଆ କିନି। ବିଏ କେ କାଞ୍ଜେ ନି? କେଁ ଧାନ ଗୋ ଏଟା ବୁତରେଛ? ସକାଲୁ ସକାଲୁ କିନି ପେନ୍ ଦୁହାରା ହଉଛେ, ତ ତାପରେ ଦୁହାରୁଛନ୍, ଯେନ୍ଟା କି ଆମେ ଧାନ ବୁତରାମୁ କହ ତ। ଏଟା କେଁ ଧାନ ଗୋ? ଚିଲକି। ସିଲକି। ହଁ, ସିଲକି। ଚିଲକି। ସିଲକି ବେଲେ କିନି ସବୁବେଲେ ସିଲିକ ସିଲିକ କରୁଥିସି। ସିଲିକ ସିଲିକ କରସି। ହଁ, ସୁରୁ ଛୁଆ ଦୁହାରୁଛନ୍ ଦେଖୁଛ। ମସ୍ତ ଦୁହାରୁଛନ୍। ଆଉ ଗୁଟେ ଯାଇଛନ୍, ଭଟା ଆଡ଼େ ଯାଇଛନ୍। ରହି ଆସନ୍ତା। ହେ ବେଗ୍ ମାନେ ଥେଇ ଦେଇଥ, ବେଗ୍ ମାନେ ବହୁତ କାମ ଦେବା। ଆମେ କାଁ କରମୁ, ଆମର ଗାଁନୁ ତ ଏନ୍ତାଟା ବଏଡ଼ ଯାଉଛେ, ବଏଡ଼, ବଏଡ଼। ତ ତାପରେ ପେନ୍ ଦୁହାରବାରଟା ନୁହେଁ ସରେ ତେଲ୍। ସବୁ ବରା ପକଡ଼ି ସରାସୁରି କଲୁ କିନି, ସାରି ସୁରା ସେଲୁ କି କିନି, ଏଟା ଦୁହାରି କରି ବୁତରେ ନଉଛନ୍। ହେ ତରା ପଟିଆ ବୁତରେ ଥିଲେ ତାନି। ହଁ ତ, କିଏ ନ ଛାନବ ଜି ତ ଏଟା। ଓ ଆଡ଼େ ବିଚରି ଠିଆ ହେଇଛେ, ବନ୍ଧା ଚତରା କଲାନ। ଆଉ ଆମର ଘରକେ କୁନୁଆ ଆସୁଛନ୍, ଆଉ କେନ୍ ମାନେ ଆସୁଛନ୍ ଯେ ପଛେ ବତାମି, ତ ଧାନଟା ବସେଇ ନେଇଛୁ। ଟାଇମ୍ ହେଇଗଲାନ 10 ପାଖକେ, ଆଉ ଆମରଟା ରନ୍ଧାବଢ଼ା ଷ୍ଟାର୍ଟ ହେଇଯାଇଛେ ବଲ ତ। ଆଉ ଲିପି ଏଟା କାଟୁଛନ୍ କୁବି, କୁବି କାଟୁଛନ୍। କୁବି ଆଉ କାଣା? ଆଲୁ। ଆଲୁ କେନ୍ତା, କେଡ଼େ କେଡ଼େ ଆଲୁ ଦେଖେନ ଟିକେ ଦେଖ। ତ ଇଆଡ଼େ କାଟୁଛନ୍ କୁବି ଆଉ ଇଆଡ଼େ ବସିଛେ ରା ଆଲୁ। ଦେଖ କେଡ଼େ ଚିଆଁ ଚିଆଁଟା। ବଡ଼ ବଡ଼ ବେଲେ କାଁ ମେସିନ୍ ଗୁଟେ ଯୁଡ଼େ। ସେଟା ଥିଲା ବେଲେ କାଁ କରମି? ଏତ୍କି ତର ଏନ୍ତିରେ ହେଇଥିତା। ଇଆଡ଼େ କୁବି ତରକାରୀ, ବହୁତ ଦିନ କୁବି ତରକାରୀ। ବେ କେନ୍ତା କାଟୁଛ ହେଟା? ତୁମେ ତ ଏନ୍ତା। ମାଂସ କାଟଲାମ ତା। ହେନ୍ତା ବଏଲି ମୁଇଁ। ଦେଖ ତ, ଲମ୍ବା ଲମ୍ବା ସେ ଚିକେନ, ସେ ତ ଚିକେନ ବୋଲଛେ। ଇଟା କାଣା, ମୁଇଁ କାଣା କାଣା କହେସି ମୋର୍ ମୁହଁର କଥା ଦେଖି। ଇଟା ବୋ, ମଞ୍ଚୁରିଆନ ତ କେନ୍ତା ଲଗାସନ୍, ଲମ୍ବା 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 ଲମ୍ବା, ସେନ୍ତା କାଟୁ। ଓ, ଯେନ୍ତା କରି କଲେ ତ ତୁନ୍ ତ ହେବା ଦେ। ତୁନ୍ ହେବା ବୋଲେ, ଗୁଟା ର ନିଅ ନା, ତୁନ୍ ନାଇଁ ହେ। କେନ୍? ପତଲା, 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 ପତଲା। ମୁଇଁ ଅଛି ନାନୀ ନଥ, ମୁଇଁ ଗାଧବି ଯେ ଇହାଦେ। ତ ଇଆଡ଼େ ବେଙ୍ଗନ ବୁନା ସବୁ କଟା ସଲାନ। ଦାଦା ରନ୍ଧା ବଢ଼ା ବେଲେ ପାଗଲ ହେଇଯିବୁ ସତନ ଗୋ। ସେନ ଧୁଇବେ, ଫେର୍ ହେତୁ ଥୁଇବେ, ହେନିଟା ଫେର୍ ଆନିକରି ହେତୁ ଲଗାବେ। ଡାଇରେକ୍ଟ ଆନିକରି ଲଗାଲେ କାଣା ଅଛି? ହଁ? ମତେ ଭଲ୍ ଲାଗ୍ସି। ଭଲ୍ ଲାଗ୍ସି। ମତେ ଭଲ୍ ଲାଗ୍ସି। ଏଟା କୁବି କିନି ସନ୍ତଲା ହେବା ବୋଲେ, ସନ୍ତଲା ବେଲେ କିନି ମସଲାଟା ଉପରେ ଦିଆହେବା। ଆମର ବାବୁ ବାହାରି ଗଲାନ ହୋ, ଇହାନି ଯିବା ଡାକ୍ତରଖାନା। କେନ୍ତା ହସୁଛି? କାହିଁ ଯାଉଛୁ? ଡାକ୍ତରଖାନା ଯାଉଛୁ, ସୁଜା ଦେବେ, କାଣା ହସୁଛୁ ଯେ? ଦେଖ ନା ହସି, ହସି ତ ତୋର ଫସି ଯିବେ ରେ ବାବୁ। ତାର ବାବୁ ଘରେ ବାହାରିଲେନ ଇହାନି ଯିବାର୍ ଲାଗି। କେନ୍‌କେ ଯିବା ରେ? କେନ୍‌କେ ଯିବା? କେନ୍‌କେ ଯିବା? କେନ୍‌କେ ଯିବା ବୋଲେ? ଏ? ଓଏ। ତ ଇଆଡ଼େ ସାଙ୍ଗମାନେ ଆମର୍ ତରକାରୀ ତୁନ୍ ବସିଥିଲା ବେଲେ ଇଆଡ଼େ ଦେଖ ଆମର୍ ସାନଟା ଆନିଥିଲା, ମାନେ କିଏ ଆନିଥିଲା କହ ତ? ତୁମର କେଁ ଲାଗେ ଆନିଥିଲା ଗୋଟେ ଝୁରି? ତ ତାକର୍ ସୁରୁ ଦିଅର ଆନିଥିଲେ ବେଲେ କିନି ଆମର୍ ସାନଟା ଆନିଥିଲା ଝୁରି। ତ ଏଟା କାଟୁଛନ୍ ଦେଖ, ଅଧା ଜିଇଛନ୍ ବିଲି କେଁ ନା ଯିବୁ ମଲେନ। ସରି। ସରି, ସରି ବୋଲୁଛନ୍, କାଟୁଛନ୍। ସଥାନ ନା ଖନ୍ ରେ ବୋଲବୁ। ତ ଏଟାକେ କିନି ନା ରାନ୍ଧୁ ବୋଲେ ତ ଶୁଖେଇ ରଖିନି ତୁମ। ନା ରାନ୍ଧୁ ବୋଲଛୁ, ତରକାରୀ ରାନ୍ଧଛୁ, ଆଲୁ ଭାଜିଛୁ, ବେଲେ କେତେ ରାନ୍ଧବ ବୋଲଛୁ। ସେଥିର୍ଲାଗି ନା ରାନ୍ଧୁନ। ଆଉ ଏତେ କଧରା ଲାଗୁଛେ ଯେ ନା କହନ ହୋ, ଭିଡ଼ିଓ ବନାଲା ବେଲେ ବାବୁ ଘରେ ପଲାଲେ, ସଭେ ପଲାଲେ, ଆମେ ଦୁହି ବରକନିଆ, ଦୁହି ମେହେଜି, ଏନରା ମେହେଜି ଅଛୁ, ମେହେଜି ମୁନୁସ୍। ଗୁଟେ ଚ୍ୟାନେଲ୍ଟେ ଅଛେ, ଭଲ୍ ଲାଗ୍ସି ଦେଖବାର୍ କେ, ତାକର୍ଟା ହେଥିର୍ ଲାଗି ମୁଇଁ କହିନି ଟିକେ, ମେହେଜି ମୁନୁସ୍ ବୋଲି। ତୁମେ ଏତ୍କି କହୁଛ ଯେ କିଛି ନାଇଁ ଲାଗ୍ବାର ବୋଲୁଛ, ହେଲେ ଲୋକ୍ କେତେ କଥା କହୁଛନ୍ ତୁମେ ଜାନିପାରୁଛ? ହଁ? କେତେ ଲୋକ୍ ଏନ୍ତା କରସି, ସେନ୍ତା କରସି, ଢିମକା କରସି। ଚାନି କରସି, ବଗ କରସି, ନୁନ୍ ଗୁଣ୍ଡ କରସି। ତ କାଁ ଯେ ଆମରଟା ଦେଖସନ୍, ଯାହାକେ ଲାଇ ଲାଗୁଛି ନି ତାଙ୍କର କଥା। ଯାହାକେ ଲାଇ ଲାଗୁଛି। ଲାଇ ନି ନ ଯେ ଆମେ ଭିଡ଼ିଓ ବନଉଛୁ ଆମର। ଓ ଯାହାକେ ମୁଇଁ କାଁ କରେ ହଁ ବୋଲତି। କାହାଟା ଆମେ ଚୁରି କରୁଛୁ, ହଁ, ବର। କାହାର ଦେବତା ଘରକେ ଯେନ ପୂଜା କରସନ୍, ସେନ ବି ଆମେ ଭିଡ଼ିଓ ବନଉଛୁ। ଖୁର୍, ଏରା ଝୁରି କାଟ, ବେଶୀ ନା କହନ ଗୋ। ଗାଲି ଦେଲା ମେ ମହାନ ମୁସ୍କିଲଟା ଅଛି। ହେଟା କହେସନ୍ ମେହେଜି। ଟେନସନ୍ ଦେଲା କି ନାଇଁ? ପର ଲୋକନୁ ଟେନସନ୍ ଦବ, ହେଲେ ନିଜର ଘର ଲୋକ କେବେ ବି ଟେନସନ୍ ନାଇଁ ଦିଏ। ଓ ମାଇ ଗଡ୍। ତ ଚାଲ, ଏଟା କଟାକଟି କରିନିଅ ହୋ, ଇଆଡ଼େ ବସିଛେ, ନାଇଁ ହେବାର ତୁ, ହେଟା ସଇଲେ ହେଟା ସୁଖାବେ। ନାଇଁ ଦେଖବାର କଥା ଭିଡ଼ିଓ। ଯାହାକେ ଲେ ଲାବା। କାଁ ଦେଖିବା, କାଁ ଆମକୁ ସେନା ଲେ ଲାଗୁଛି, ଆମେ ତ ଭିଡ଼ିଓ ବନଉଛୁ। ଆମକୁ ଲାଜ ଅଛି, ଆମର ଦିହେଁ ଲାଜ ନା, ଆମେ ବନଉଛୁ ଭଲ। ହଁ, ତାନି ଟିକେ ଉଲ୍ଟା କହୁଛୁ। ବୁଝଲା ଲୋକ୍ ବୁଝବା, ନା ବୁଝଲା ଲୋକ୍ ପଲାବା ବୃନ୍ଦାବନ। ଯେନ୍ ଭିଡିଓ ଆପଣମାନେ ଦେଖୁଥିଲେ, ଭିଡିଓ ଥିଲା ଆମର କିନି ମଙ୍ଗଳବାର ଦିନଟା, ଆଉ ଇଟା ହଉଛି ଆମର ରବିବାର ଦିନ ଭିଡିଓ, ଯେନ୍ଟା କି ଆଗ ପଛ କରି ଦେଇନେଇଛେ। ମତଲବ ତ ଆଗଲି ଭିଡିଓ କେ ପଛେ ଦେଇଛେ ଆଉ ମଙ୍ଗଳବାର ଦିନଟା କେ ଆଘୁ ଦେଇନେଇଛେ। ତ ପୁଟଲ ଲହ କାଁ ତ ଲାଗିଛୁ ଯେ ମୁଇଁ ଆପଣମାନଙ୍କୁ ଏଇ ଭିଡିଓରେ ଆଗକେ ସବୁ କିଛି ବତାମି। ଚାଲ। ପଲେଇଛେ ଆମର କାକାର ଖେତକି, ମାନେ କିନି ମୁଣ୍ଠି ଭାଇ ଘରର ଖେତକି। ଆଉ ଜିନା ବେଟି ଦେଖ, ମସ୍ତ ମସ୍ତ ବାସି ଖାନା ତାକରଟା ହେଇଗଲାନ। ଆମରଟା କବାର କାମ ଚାଲିଛେ। କ୍ୟାମେରାମ୍ୟାନ କେ ଟିକେ ଦେଖି ନଉଛେ ଜିନା। ତ ଇଆଡ଼େ ତାକରଟା ସେ ପାଲୁ କରୁଛନ୍, ସେ ପାଲୁ ମୁଲକୁଛନ୍ ଲହ କାଟବାରଟା, ଏଟା ସବୁ କାଟବେ ବୋଲେ ତ। ଆଉ ଆମରଟା ତ ଅଧା ସରିଗଲାନ, ସରିଗଲାନ, ଗୁଟେ ପଟି, ଗୁଟେ ଖେତ୍ ସଲାନ। ମୁଇଁ କହୁଛେ ଆପଣଙ୍କୁ ଦେଖଉଛେ ଆମର ଖେତ୍ କେନ୍ତା ହେଇଛେ ଯେ। ଇଆଡ଼େ ଦେଖ ଜିନା ବେଟି, କାଁ ତୁନ ଖାଉଛୁ? ହାଁ? ଏ, ବାଇଗଣ ପୁଡ଼ା, ବାଇଗଣ ପାତଲଘଣ୍ଟା ଭର୍ତ୍ତା ଆଉ ଶୁଖୁଆ ପାତଲଘଣ୍ଟା ଚଟନି ଖାଉଛନ୍। ତ ଚାଲୁନ୍, ଭିଡିଓ କେ ଏନ୍ଜୟ କରୁନ୍, ଭଲ୍ ଲାଗୁଥିବା ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିନେବେ। ତ ଚାଲୁନ୍, ଆମର ଖେତ୍ ଟିକେ ମୁଇଁ ଦେଖେଇ ନଉଛେ ଆପଣମାନଙ୍କୁ। ଜିନା ହାରା ବାସି ଖାଉଛନ୍, ବାସି ଖାଉ ତ, ଆମର କବାର କାମ ତ ଭରିଛେ ରେ ବୁଆ, ନାଇଁ ଖାଇବା ତାହେଲେ ବୋଲେ ତ ଆମକୁ 10 ବଜଲା ଖାଇମୁ, 9:30 ହେଇଛେ। ତୁମେ ସେ ହେଲେ ତୁମରଟା କେନ୍ ସରବା ବୋଲି ହାସିନି। ଆମର ଏଟା ଦେଖ, ଆମର ଖେତ୍ ଅଧା ସରିଗଲାନ ବୋଲେ ନି, ଗୁଟେ ଖେତ୍ ସଲାନ ହେଟା। ହେଟା କାଲି ମୁଇଁ ଗାରେ ଏଟା କରିଥିଲି ଯେଟା ଶୁଖି ଯାଇଛେ। କାଟିଥିଲି ହେଟା। ମୁଇଁ କେନ୍ ଭଲଟା ନା କରିଥିଲି କେ ତିନ୍ ଗାରି ଚାର୍ ଗାରି। ବିଜେପି ପତାକା ଆମର ଖେତେ ଉଡୁଛେ ଭର ଭର। ଜିନା ବାସି ଖାଉଛେ। ଜିନା ମୁଣ୍ଠି ଖାଉଛନ୍ ବାସି। ଆଉ ଇଆଡ଼େ ଆମରଟା ଦେଖ, ଏଟା ଚାଲିଛେ, ମାନେ କିନି କେତେ ଗାର ଅଛେ ଏଟା? ଗାରେ, ଦି ଗାର, ତିନ୍ ଗାର, ଚାର୍ ଗାର। ଆଉ ଏଟା ଚାର୍ ଗାର ଅଛେ, ଏନ୍ତା ଲାଗୁଛେ। ଏଟା ସଲେ ଆମର ହେ ବଡ଼ ବେର୍ ସରବା। ତାପରେ ସେ ଦି ପଟି ବଞ୍ଚିବା ନେ। ଦେଖବ କେତେ କେତେ ସେଟା କି ଯେ ଲହ କାଟି ନି ଦେଲେ ନା, ହେନା ତ ସେ ଖେତ୍ କେ ନା ଘିଚିଲା ବି ଖାଲି ଲହ ମଙ୍ଗୁ କାଟି ନି ଦେଲେ। ହାଁ? ହଁ, ଲହ କାଟି, ଆଘୁ ଏନ୍ତା ନା କରୁ ତ ଲହ କାଟି ନଉଥିଲି। ପଛେ ଘିଚେ। ତମରଟା ଏତ୍କି ଦେଖ, ଏତ୍କି ସଲେ ସରବା ବେଲେ ସେ ଆଡ଼େ ଦି ପଟି ଅଛେ, ସେ ହେରା ଦେଖ। ଦିଶୁଥିବା ଏତ୍କି ଧରିକେ ଦେଖ। ତ ଫାଇନାଲି ସାଙ୍ଗମାନେ, କାମ କୁଦା ତ ଅଧା ଚାଲିଛେ ବୋଲ ତ, ଆଉ ଏନ୍ତା ଅଧବତିଆ ହେଇଗଲାନ, ଆଉ ଇହାଦେ ମୋର୍ ଖାନାରେ ବସିଛେଁ ଦେଖ। କୁଲୁଦ୍ ଦାଲ୍ ଅଛେ, କୁଲୁଦ୍ ଦାଲ୍ ସାଙ୍ଗେ ଅଛେ ଶୁଖା ପାତଲ୍ ଘଣ୍ଟା ଆଉ ଶୁଖା ଭାତ୍, ଯେନ୍ଟା କି ରାତିରଟା। ତ କାଁ କରବ କହ, ସବୁ ରାତିରଟା ହିଁ ଖାଇବାରେ ପଡ଼୍ସି ତ। ତ ଇହାନି ଖାନା ପିନା ଟିକେ କର୍ମା, ଆଉ କାଁ କର୍ମା କହ। ଆଉ ଭଲସେ ବ୍ୟାକ୍ କ୍ୟାମେରା ଟିକେ ଦେଖେଇ ନଉଛେ। ଇଟା ହଉଛେ ଆମର୍ ରାତିର ଶୁଖା ଭାତ୍, ତାର୍ ସାଙ୍ଗେ ଅଛେ ଇଟା କୁଲୁଦ୍ ଦାଲ୍, ଏଟା ହଉଛେ ଶୁଖା ପାତଲ୍ ଘଣ୍ଟା, ମାନେ ସବୁ ଜିନିଷ୍ ହଉଛେ ରାତିରଟା ବୋଲ ତ। ରାତିରଟା ଖାଏମା, ଏତୁ ଅଛେ ଟିଫିନ୍ ତ ଦେଖ, ଭାତ୍ ଏତେ ଫେର୍ ଅଛେ, ଯେନ୍ଟା କି ମା ହାରେ ଖାଏବେ। ତ ଚଲୋ ଖାନା ପିନା ଟିକେ କରୁଁ, ତାପରେ ଆଗକେ ଫେର୍ ଆପଣମାନଙ୍କୁ ଦେଖଉଛେଁ କେନ୍ତା କେନ୍ତା କାମ୍ ଚାଲିଛେ ଆମର୍ଟା ଯେ। ଆଉ ଏଟା ତ ଲାଗଲାନ ଖେତର୍ କାମ୍, ଦେଖୁଛ କି ନି କେନ୍ତା ହେଇଛେ ଦେଖ, ନାଡ଼ୁ ସବୁ ନାଡ଼ୁ ହେଇଗଲାନ। ଆଉ ଚାଲିଛେ ଇହାଛେନି। ଖାଇ ବସିଥିଲି, ଆଉ ଗୋଟେ କଥା ତେ ଆପଣମାନଙ୍କର ସରିଲେଇ ଗଲା। ବହୁତ ଲୋକର କମେଣ୍ଟ ଥିଲା, ଫେସବୁକ୍ରେ, ୟୁଟ୍ୟୁବରେ ସବୁ ତ କମେଣ୍ଟ କରିଥିଲେ, କହୁଥିଲେ ଯେ ଆପଣଙ୍କର ଚ୍ୟାନେଲ୍ ମନିଟାଇଜ୍ ହେଲା ନ ବୋଲିକିରି। ତ ଚ୍ୟାନେଲ୍ କେନ୍ ଆଡ଼ୁ ମନିଟାଇଜ୍ ହେବା, ଚ୍ୟାନେଲ୍ ତ ଏବେ ନୂଆ ନୂଆ ଚାଲିଛେ। ତ ଆପଣଙ୍କ ଭଲ ପାଇବାର ହେଲା, ବହୁତ ଜଲ୍ଦି ମନିଟାଇଜ୍ ହେଇଯିବା। ଆଉ ଗୋଟେ କଥା ଆପଣଙ୍କ ସେୟାର କରବାର ଥିଲା ଯେ ଯେହେତୁ ପୁଟଲ ଆମେ ଲହ କାଟି ନଉଛୁ, ସେ କଥା ଆପଣଙ୍କୁ ମୁଇଁ କହେମି ବୋଲୁଥିଲି, କାଁ ତ ଲାଗି କାଟୁଛୁ ଯେ ସେ କଥାଟା ହେଲା ଯେ ଯେତେବେଲେ ଶୀତ୍ ମାସ ଆରମ୍ଭ ହେଇଯାଏସି, ବୋଲେ ପୁଟଲ ମାନେ ଫଲବାରଟା ଟିକେ ବନ୍ଦ ହେଇଯାଏସି। ପୁଟଲ ଜିନିଷଟା କି ଶୀତ୍ ମାସରେ ନା ଫଲେ। ତ ସେଥିର୍ ଲାଗି ବୋଲିକରି ଏଟା କିନି ଆମେ ଲହକେ କାଟି ନେମୁ, ସବୁକେ ଫିର୍ ନୂଆ ଥି କରବାରେ ପଡ଼ବା, ମାନେ କିନି ସବୁ କେଞ୍ଚା କୁଡ଼ା କରିକରି ଫେର୍ ନେତୁ କିନି ବଉଁଶ ମୁସା ରେଞ୍ଜ ରୁଞ୍ଜା ଯେନ୍ଟା ଆମେ ଗାଡ଼ସୁଁ, ଫେର୍ ସେଟାକେ ନୂଆ କରିକରି କରବାରେ ପଡ଼ବା। ଯେତେବେଲେ ଆମେ ଖରା ମାସ ଆସ୍ବା, ସେତେବେଲେ ଫେର୍ ପୁଟଲଟା ଫରବା। ତ ସେଥିର୍ ଲାଗି ବୋଲିକରି ଏଟା କାମ୍ ଚାଲିଛେ। ତ ଚାଲୁନ୍ ଭିଡିଓକେ ଏଣ୍ଡ କର।